ଦେଖ ଗାଇସ୍, ବ୍ଲଗ୍‌କେ ଆଜି ଇନ ରଖିଦେମା ନ। କାଲକେ ଦେଖମା ନ୍ୟୁ ବ୍ଲଗ୍, କେନ୍ ଆଡ଼େ ଯଦି ବୁଲି ଗନା ବେଲେ ବ୍ଲଗ୍ ବନାବା ଲାଗି ମନ ଲାଗଲେ ବନାମା। ଜୟ ମା ସମଲେଇ, most welcome to my new vlog. ଏଠି ଚାଲ, ଆମେ ଆଜି ଯାଉଛୁଁ ତୁଷରା କଲେଜ। ବୋଇଲେ ଏଇଟା ଆଜି ମୁଁ କଲେଜ ଯାଉଛୁଁ ଦୁଇ ଭାଇ ଲୋ। ତାପରେ ଦେଖମା ଚାଲ କଲେଜ କେନ୍ତା ଅଛି ଆମରଟା, ଆରୁ କେନ ବସୁଁ, କେନ କୋଚିଂ କରସୁଁ, ଚାଲ ସବୁ ଦେଖାମୁ ତମକେ ମନକେ। ଚାଲ, ଭିଡ଼ିଓରେ ଲାଗି ରହ। ଫାଇନାଲି ଆମେ ଆସିଗନୁ ଆମର୍ କୋଚିଂକେ। ସେଟା ତାଲା ପଡ଼ିଛେ। ଫାଇନାଲି ଆମର୍ କୋଚିଂ ଛୁଟି ହେଇଗଲା। ଏବେ ଆମେ ଆସିନୁ ଖାଇ। ଖାଇ, बाप रे, बहुत भीड़ है। ये है हमारा कॉलेज आ गया, हम लोग आ गए हमारा कॉलेज पे। ये है हमारा साइकिल स्टैंड और वो उधर बैठते हैं हम। ଆମେ ବୋଲେ ହେନ ବସୁଁ ବୋ, ହିନ୍ଦୀ ହିଁ ପଲେଇ ଯାଉଛେ। ଆରୁ ଏଟା ସାର୍ ମାନଙ୍କର ଗାଡ଼ି ଅଛେ, ଏଟା ସାଙ୍ଗମାନେ ଠିଆ ହେଇଛନ୍। ଫାର୍ଷ୍ଟ ଇୟର୍ ପିଲାମାନେ ଆସଲେ ସେ ଉପରେ ବସ, ଇଟା ଆମେ ସେକେଣ୍ଡ ଇୟର୍ ବାଲେ ସେନ ଉପରେ ବସୁଁ, ଫାର୍ଷ୍ଟ ଇୟର୍ ପିଲାମାନେ ସେ ଆମର୍ ଜାଗାରେ ବସବେ। ଆରୁ ଛା କମନ୍ ରୁମ୍ ଅଛେ ଆମରଟା ଆଡ଼େ ପଛଆଡ଼େ। ଦେଖ ଗାଇସ୍, ବ୍ଲଗ୍‌କେ ଆଜି ଇନ ରଖିଦେମା ନ, କାଲକେ ଦେଖମା ନ୍ୟୁ ବ୍ଲଗ୍, କେନ୍ ଆଡ଼େ ଯଦି ବୁଲି ଗନା ବେଲେ ବ୍ଲଗ୍ ବନାବା ଲାଗି ମନ ଲାଗଲେ ବନାମା।